ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଏଖେନ୍ ସକାଲର୍ 9 ବଜିଛେ, ଏଖେନ୍ ମୁଇଁ ଶୋଇକରି ଉଠିଛେଁ। ଆଜି ବହୁତ ସାରା କାମ୍ ଅଛେ, ମତେ ପାର୍ଲର ଯିବାର୍ ଅଛେ, କଲେଜ ବି ଯିବାର୍ ଅଛେ, ବ୍ୟାଙ୍କ ବି ଯିବାର୍ ଅଛେ। ଦେଖାବି ଆପଣକେ କେତେ କାମ୍ ଅଛେ ମୋର୍, କାଣା କାମ୍ କରସିଁ। ମୁଇଁ ଇଟା ନୂଆ ନୂଆ ଭିଡ଼ିଓ ବନଉଛେଁ, କିଛି ଅଗର ଭୁଲ୍ ହେଲେ କ୍ଷମା କରବେ। ଆଉ ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆଉ କମେଣ୍ଟ କରବେ, ସବସ୍କ୍ରାଇବ୍ ବି କରବେ, ମତେ ଟିକେ ସପୋର୍ଟ କରବେ। ଆପଣମାନଙ୍କର ସପୋର୍ଟ ମତେ ବହୁତ ଦରକାର। ଆପଣମାନେ ସପୋର୍ଟ କଲେ ମୁଇଁ ଆଗକେ ବି ବହୁତ ସାରା ଭିଡ଼ିଓ ବନାବି। ଭିଡ଼ିଓକେ ଏଣ୍ଡ ଯାକର ଦେଖୁନ୍ ଆଉ ଭିଡ଼ିଓର ମଜା ଆନୁନ୍। ଲାଗି ରହୁନ୍ ଭିଡ଼ିଓରେ। ସୋ ଗାଇସ୍, ମୁଇଁ ରେଡ଼ି ହେଇଗଲିନ। ମୋର୍ ଦାଦା ଆଉ ମୁଇଁ ଯିମୁ କଲେଜ। ଏଖେନ୍ ବାହାରୁଛୁଁ, ହେନକେ ଗଲା ପରେ ଦେଖାବି। ବାଏ। ମୋର୍ ଦାଦା ମୁଇଁ ଯାଉଛୁଁ କଲେଜ। ମୋର୍ ଦାଦା କାଣା କାଣା କହୁଥିଲା, ହେଥିର୍ ଲାଗି ମୁଇଁ ସାଉଣ୍ଡକେ ଅଫ୍ କରିଦେଇଛେଁ। ଇଟା ମୋର୍ ସାନ୍ ଦାଦା ଏ, ବଡ଼ ଦାଦା ବି ଅଛନ୍। ଇଟା ବସ୍ ଷ୍ଟାର୍ଟ ହେଲା। ଇଟା ଆମର୍ ଝାରସୁଗୁଡ଼ା ବସ୍ ଷ୍ଟାଣ୍ଡ ଏ। ଭାବଲି ଟିକେ ଦେଖେଇ ଦେସି ଇଟା ଭି। ବିଚ୍ ବସ୍ ଷ୍ଟାଣ୍ଡ ଏ, ଗୋଲ ଚକର୍ ଏ ଇଟା। ଇଟା ଆମର୍ ଇବ୍ ନଦୀ ଏ। ଦେଖ, ପାଏନ୍ ମାନେ ଶୁଖି ଯାଇଛେ, ଟିକେ ଟିକେ ପାଏନ୍ ଅଛେ, କମ୍ ପାଏନ୍। ପୁରା ଶୁଖି ଯାଇଛେ, ପୁରା ପାଏନ୍ ଭରି ଯାଇଥିଲେ ବହୁତ ସୁନ୍ଦର ଦିଖ୍ସି, ବହୁତ ସୁନ୍ଦର ଲାଗ୍ସି, ମଜା ଲାଗ୍ସି। ଇ ଜାଗାଟା ବହୁତ ସୁନ୍ଦର ଅଛେ। ଶୁଖି ଯାଇଛେ। ଇଆଡ଼େ କିଙ୍ଗଫିସର ଗୁରା ଉଡୁଛନ୍। ଚିଡ଼ିଆ ଗୁରା ସେ ମାଛ ନି ଖାଏ। ଫିସର ଟାଇପର ଫିସର। ବସ୍‌ରୁ ଉତରିକିରି ଏଖେନ୍ ଆମେ କଲେଜକେ ଯାଉଛୁଁ ଚାଲତେ। କଲେଜ ଦେଖଉଛେ ଦେଖୁନ୍, ସେ ଗଛ୍ ଲେଖେ ଯେନ୍ ଦିଶୁଛେ ସେ ଲାଷ୍ଟ ଆଡ଼େ, ହେନ କଲେଜ ଅଛେ। ଭିତର୍ ଦି ପାସ୍‌କେ ଯାଇକିରି ଫେର୍ ମୁଇଁ ଦେଖଉଛେଁ, ରୁକୁନ୍। ଆପଣମାନକେ, ଭିଡ଼ିଓରେ ଲାଗି ରହୁନ୍। ଦେଖ, ଇଟା କଲେଜର ନଜାରା। ହେଟା ହଉଛେ କଲେଜ, ବିଏନ୍ କଲେଜ, ବ୍ରଜରାଜନଗର କଲେଜ। ଗଛ୍ ପତର୍ ବହୁତ ସୁନ୍ଦର ଅଛେ କଲେଜଟା। ବ୍ରଜରାଜନଗର ମହାବିଦ୍ୟାଳୟ, ବ୍ରଜରାଜନଗର। ଆମେ ୟୁନିଫର୍ମ ନି ପିନ୍ଧି, ବିନା ୟୁନିଫର୍ମରେ ଇଟା କଲେଜ। କାମ୍ ସରଲା, ନି ହେଲା କାମ୍, ଯାଉଛୁଁ। ଫିର୍ ଅଲଗା ଦିନେ ଆସ୍ମୁ। ମ୍ୟାଡ଼ାମଟା ପୁରା ପେଣେ ଧରିଛନ୍, ହେତି ମୋର୍ କେତେଟା ଅଛେ ଯେ କି ଜାନେ। ଲେଟ୍ ଲାଗ୍ବା କହେଲେ ମ୍ୟାଡ଼ାମ। କଲେଜ ଦେଖ, କଲେଜରୁ ବାହାରି ଗଲୁନୁ ଆମେ। ଲେଟ୍ ଯାଉଛୁଁ, କାଁ କର୍ମା? କଲେଜରୁ ବାହାରି ଗଲୁନୁ, ଘର୍ ଯାଉଛୁଁ। ଇଟା ଆମର୍ ଝାରସୁଗୁଡ଼ା ପୁରୁଣା ବସ୍ତିର ରୋଡ୍ ଏ। ଦେଖ କେନ୍ତା ସଜେଇଛନ୍। ବ୍ୟାଙ୍କ ଆସିଥିଲି ବେଲେ ଟିକେ ଦେଖେଇଦେସି ଭାବଲି। କାଲ୍‌କେ ରାମନବମୀ ଏ ନା, ବେଲେ ଇଟା ସଜେଇଛନ୍ ସବୁଆଡ଼େ। କାଲି ଲାଗି। ହ୍ୟାଲୋ ଫ୍ରେଣ୍ଡ, ଘରକେ ଆସିଗଲି, ପୁରା ବହୁତ ଥକି ଗଲି, ଖରା ବହୁତ ହଉଛେ। ମତେ ଏଖେନ୍ ପାର୍ଲର ବି ଯିବାର ଅଛେ, ବ୍ୟାଙ୍କ ବି ଯାଇଥିଲି, ବ୍ୟାଙ୍କର କାମ କରଲି, ଆସଲି, ଏଖେନ୍ ପାର୍ଲର ଯିବାର ଅଛେ। ଜଲ୍ଦି ଟିକେ ଖାଇଦେସି, ଆଉ ଫେର୍ ପାର୍ଲର ଯିମି। ମୁଇଁ ପାର୍ଲର ଆସିଗଲି, ଆପଣମାନକେ ମୁଇଁ ଆମର ପାର୍ଲର ଦେଖାଉଛେଁ। ଇଟା ସପ୍ ଏ, ବନା ହେଇଛେ। ହୋମମେଡ୍ ଜିନିଷ୍ ମାନେ ମିଲସି। ଲାଇଟ୍ ନାଇନ ଆଜକା ପାର୍ଲରରେ। ହ୍ୟାଲୋ। ମୋର୍ ଭିଡିଓଟା କେନ୍ତା ଲାଗ୍ସି କହେବେ, ଭଲ୍ ଲାଗ୍ସି କି ନାଇଁ ଲାଗବାର୍? ଟିକେ ଦେଖବେ ଭଲ୍ କରି ଆଉ କହେବେ। ଆପଣମାନେ କହେବେ ବେଲେ ମତେ ଟିକେ ଭଲ୍ ଲାଗ୍ବା। ଚାଲ, ଆପଣମାନକେ ପାର୍ଲର ଦେଖଉଛେଁ। ଇନ ସବୁ ମିଲସି ପାର୍ଲରରେ, ଦେଖୁନ୍। ଲାଇଟ୍ ଜଳେଇଛ କେନ ବାହାର? ଓହୋ, ଓନାର ଗୁଡ ଗୁଡ ବାହାରଟା ରେ। ଜଳେଇ ଦେ, ଟାଇଟ୍ କରିଦେ। କାଁ କ୍ରିମ୍ ମାଖିଛୁ ଗୋଟେ ଗୋଟେ ଗୋଟେ? ନା, ମେକଅପ୍ ହେଇଯିବ। ଭଲ। ଇଟା ମୋର୍ ମା ତେଲ୍ ଲଗେଇ ଦଉଛନ୍। ଖରାରେ କାମ୍ କରି କୁରା କରି, ପାର୍ଲରରେ ବି ବହୁତ୍ କାମ୍ ଥିଲା, ଥକି ଯାଇଛେଁ। ମୁଡ଼୍ ବହୁତ୍ ପେନ୍ ହଉଛେ ବେଲେ ତେଲ୍ ଟିକେ ଲଗେଇ ଦିଅ କହେଲି ବେଲେ ତେଲ୍ ଲଗେଇ ଦଉଛନ୍। ଆଜିର୍ ଲାଗି ଏତ୍କି ଥାଉ, ଫେର୍ ନୂଆ ଭିଡିଓରେ ମିଲ୍ମା। ବାଏ।